ହ୍ୟାଲୋ ଗାଇସ୍, ଆମେ ପହଞ୍ଚିଛୁଁ ଏବେ ପୁରାନି ଦିଲ୍ଲୀ ରେଲୱେ ଷ୍ଟେସନ୍। ଆଉ ଏବେ ଆମେ ବସ୍ନୁ ନା ଆମର୍ ସିଟ୍ ଥିନ୍ ବସ୍ଲୁନୁ। ଏବେ ଆମେ ଯାଉଛୁଁ ଅଯୋଧ୍ୟା ଧାମ୍। ସେଠାନେ ମୋର୍ ସାଙ୍ଗ ଅଛନ୍, ତାକର୍ ବିହାଘରକେ ଯିମା। ଦେଖମା କେନ୍ତା କେନ୍ତା ହଉଛେ ଯେ ଆଗକେ ଦେଖୁନ୍, ବହୁତ ଭଲ୍ ଭିଡ଼ିଓ ହେବା। ଆପଣମାନେ ଥିବେ ବେଲେ ବହୁତ ଭଲ୍ ଲାଗ୍ବା ବି। ଦେଖୁଥିବେ କେନ୍ତା କେନ୍ତା ହଉଛେ ଯେ ଯିବାର୍ ଲେ। ଇଏ ଆମ ସନ୍ଦୀପର ତାର୍ ଭାଇ ହେ, ମୁଇଁ ଯାହା ସାଙ୍ଗେ ସାଙ୍ଗ ତାର୍ ଭାଇ ହେ। ଆଗକେ ଦେଖୁନ୍ ଅଯୋଧ୍ୟା ଯିବାର୍ ତକ୍। ଅଯୋଧ୍ୟା ଆମେ ଏବେ ନାଇଁ ଯାଉଁ, କେଁଥିର୍ ଲାଗି କହିଲେ ପହେଲା ସାଙ୍ଗର ଘର୍ ଯିମା, ତାକର୍ ଘରୁ ସବୁ କାର୍ଯ୍ୟକ୍ରମ ସାରିକରି ପରେ ଅଯୋଧ୍ୟା ଧାମ ଦର୍ଶନ କର୍ମା। ଆଉ ଦେଖିକରି ଆଗକେ ଯିମା। ଦେଖୁଥିବେ, ଇହାଦେ ରାତିର୍ 12 ବାଜିଛେ। ଆମେ ଏବେ ଖାଇ ଖୁଆ ସାରିକିନା ଏବେ ଶୁଇଛୁଁ, ପୁଡ଼ି ସବଜି ଖାଇଛୁଁ ଆଉ ସାଙ୍ଗେ କେଲା ଆଉ ପାସ୍ତା ଆନିଥିଲୁ ରାତି ଡିନର୍ ଲାଗି। ଏବେ ଖାଇକରି ଶୁଇଛୁଁ। ଦେଖୁଥିବେ, ସଭେ ବସିଛୁଁ, ବହୁତ ଭଲ୍ ଲାଗ୍ବା। ଦେଖୁଥିବେ, ଇଏ ଏବେ ସକାଲର୍ 6 ବାଜିଲାନ, ଆଉ କେତେ ଦୂର୍ ଗଲେ ଏବେ ଆସିଯିବା। ଜହ ଦୂର୍ ନି ଲାଗିନ, 15-20 ମିନିଟ୍ ଲାଗିବା, ତାପରେ ପହଞ୍ଚି ଯିମା। ଏବେ ଦେଖ, ଆମେ ବାହାରବାର୍ ଲାଗି ଏବେ ଆସିଲାନୁ ଅଯୋଧ୍ୟା କ୍ୟାଣ୍ଟ। ଦେଖୁଥିବେ, ସଭେ ଉତରି ସାରିଲେନ, ଆମେ ବି ଏବେ ଉତରିମୁ। ଦେଖୁଥୁନ୍ ନାଇଁ ତ, ଏବେ ଆମେ ଆସିଲୁ ଅଯୋଧ୍ୟା। ଅଯୋଧ୍ୟାକେ ପହଞ୍ଚିଲୁନ, ଅଟୋ ବୁକ୍ କରି କରି ଏବେ ଯାଉଛୁ। ଦେଖ, ଏବେ ଅଯୋଧ୍ୟା ହେଲେ ଦେଖ, ସବୁଆଡ଼େ ଧୂସର ବାଗିର୍ ଲାଗିଛେ। ଆଉ ଏବେ ଦେଖ, ଅଯୋଧ୍ୟା ଲେଖା ହେଇଛେ, ଦେଖୁଥିବେ। ଏବେ ତ ଆମେ ଘର୍ ଯାଉଛୁ, ଫୈଜାବାଦ, ଦେବରା କାଟରା ତାକର୍ ଗାଁ, ସେଠାନ୍ ଯିମୁ। ତାର୍ ପରେ ପରେ ଦେଖମା କେନ୍ତା ହେବା ଯେ। ଆମେ ପହଞ୍ଚିଲେ ଦେଖମା। ବନିଥାଅ ମୋର୍ ଭିଡ଼ିଓ ୟୁଟ୍ୟୁବ୍ ଚ୍ୟାନେଲ୍ ଲାଇକ୍। ହ୍ୟାଲୋ ଗାଇସ୍, ନମସ୍କାର ସମସ୍ତଙ୍କୁ ମୋର ଜୁହାର। ଆଉ ଆମେ ଏବେ ନୂଆ ଭିଡ଼ିଓକେ ଆପଣଙ୍କୁ ସ୍ୱାଗତ କରୁଛେଁ। ଆମେ ଅଛୁ ଅଯୋଧ୍ୟା, ଫୈଜାବାଦ ଦେବରା ଗାଁରେ। ଆଉ ଏବେ ଭିଡ଼ିଓ ଷ୍ଟାର୍ଟ କର୍ମା। ଆଉ ମତେ ମୋର୍ ଭିଡ଼ିଓକେ ଲାଇକ୍, ସବସ୍କ୍ରାଇବ୍ ଜରୁର କରବେ। ଆଉ ଦେଖବେ, ଭଲ୍ ଲାଗଲେ ଭଲ୍ କମେଣ୍ଟ ବି କରବେ। ଦେଖୁଥିବେ, ବଢ଼ିଆ ବଢ଼ିଆ ଭିଡ଼ିଓ ଦେଖାବାର୍ ଚେଷ୍ଟା କର୍ମା। ଆଉ କାଲି ପରଦିନ ଯିମା ଅଯୋଧ୍ୟା ଧାମ। ଆଉ ଆଗକେ ଭିଡ଼ିଓ ଦେଖାବାର୍ ଲାଗି ଚେଷ୍ଟା କର୍ମା। ଚଲ, ଆଗକେ ଦେଖ। ହ୍ୟାଲୋ ଗାଇସ୍, ଆମେ ବୁଲୁଛୁ ଏବେ ଅଯୋଧ୍ୟା ଦେବରା କଟରା ଗାଁରେ। ଦେଖୁଥିବେ କେତେ ବଢ଼ିଆ ମାହୋଲ ଅଛି। ଦେଖୁଥିବେ ଆଉ ପଛେ ଲୋକେସନ୍। ଏବେ ଆସିଛୁ ମୋର୍ ସାଙ୍ଗର ବିହାଘରକେ। ଭିଡ଼ିଓ ବନାବାଟା ଟିକେ ମଜୁର ମାନେ ବି ଅଛନ୍, ଦେଖେଇଦେମା ଇହାଦେ, ଦେଖୁଥିବେ ଭିଡ଼ିଓ ଦେଖୁନ୍। ଦିନେ ଦୁଇ ଦିନ ଛାଡ଼ିକରି ଅଯୋଧ୍ୟା ବି ଯିମା। ସବେ ମୋର୍ ଭିଡ଼ିଓରେ ଥିବ, ଇନ ନୀଲଗାଏ ସବୁ ଦେଖବାର୍କେ ମିଲସି। ଚାଲୁଥିବ, ଦେଖୁଥିବ, ଆଉ ମୟୂର ବି ବହୁତ ଦେଖବାର୍କେ ମିଲସି। ଇଏ ତ ନୀଲଗାଏ ରେ। ଦେଖ ଦୋସ୍ତ, ନୀଲଗାଏ କେନ୍ତା ଚରୁଛନ୍ ଦେଖ। ବହୁତ ପାଖେ ପାଖେ ମୟୂର ବି ଦେଖବାର୍କେ ମିଲସି ଇ ଜାଗାନେ। ଦେଖାମି, ଭିଡ଼ିଓ ସ୍କିପ୍ ନାଇଁ କରବେ, ଦେଖବେ, ବହୁତ ଭଲ୍ ଲାଗ୍ବା। ସମ୍ବଲପୁରୀ ଭିଡ଼ିଓ ବ୍ଲଗ୍ ହେ। ଦେଖ ଦୋସ୍ତ, କେନ୍ତା ଦେଖୁଛେ ନୀଲଗାଏ, ନୀଲଗାଇ। ଦେଖ କେତେ ବଢ଼ିଆ ଲାଗୁଛେ ମୌସମଟା, ଇନ ନେଚର, ଇନ ସବୁ କିଛି। 7 ବାଜିଛେ ସନ୍ଧ୍ୟାର। ଏବେ ଆମେ ଗାଁ ବାହାରେ ଅଛୁ, ବୁଲୁଛୁ ଏବେ। ଆଉ ଏଇଟା ଦେଖୁଥିବେ, ଇନ ଗୁଟେ ଗୋଶାଲାଟେ ଅଛେ ଏ ଗାଁରେ। ପଢ଼ମା ଚଲ, ଦେଖମା କେନ୍ତା କେନ୍ତା ହଉଛେ ଯେ। ଭିଡ଼ିଓଟା ବୋଧ ହୁଏ ଭଲ୍ ନି ହେଇଥାଇପାରେ, କେଁଥିର୍ ଲାଗି ନୂଆ ନୂଆ ବନାଲା ହଉଛେ ତ, ଭଲ୍ ନି ହେଲେ ବି ମାଫ କରବେ, ଭଲ୍ ହେଲେ ଲାଇକ୍ ସେୟାର ଜରୁର କରବେ। ଦେଖୁଛେ ଇନ ଗୋଶାଲା କେନ୍ତା ଅଛେ ଯେ। ଆମର୍ ଆଡ଼େ ତ ଗାଏ ଦାମୁର୍ କିଛୁ ବି ନାଇନ ଏବେ, ସବୁ ବିକି ଭାଙ୍ଗି କରି ଏତ୍ କରିଦେଲେନ। ଇନ ଦେଖ କେନ୍ତା ଅଯୋଧ୍ୟା ଗୋଶାଲା ଅଛେ ଇନ, ସବୁଦିନ ଏନ୍ତା ରଖସନ୍। ରାତି ନ ଥିସନ୍, ଇନେ ଜୁଗସନ୍ ବି। ଦେଖ, ଅଯୋଧ୍ୟା ଗୋଶାଲା ଆଶ୍ରମ ସ୍ଥଳ ଲିଖା ହେଇଛେ। ଏନ୍ତା ଏନ୍ତା ଆଜି ବି ଅଛେ, ଯେନ୍ତା ଗୋପ ମଥୁରାନେ ହେସି, ବୃନ୍ଦାବନ ଦେଖବାର୍ କେ ମିଲସି ସବୁ। ଇନେ ନୀଲଗାଏ ବି, ମୟୂର ସବୁ ଦେଖବାର୍ କେ ମିଲବା ଅଯୋଧ୍ୟାନେ। ଆମେ 2-3 ଦିନ ପରେ ଯିମା ଅଯୋଧ୍ୟା ମନ୍ଦିର ଦର୍ଶନ କରବାର୍ କେ। ଭିଡ଼ିଓ ସ୍କିପ୍ ନାଇଁ କରବେ, କାଏଁଥିର୍ ଲାଗି କି ବହୁତ ଭଲ୍ ଭିଡ଼ିଓ ବନାବାର୍ ଲାଗି ଚେଷ୍ଟା କରୁଛେଁ। ଦେଖୁନ୍, ଭଲ୍ ଲାଗଲେ ଲାଇକ୍ କରବେ ଆଉ ଖରାପ ଲାଗଲେ କମେଣ୍ଟ କରି କରି ଜରୁର ବତାବେ। ଦେଖୁନ୍, କେନ୍ତା ବହୁତ ବଢ଼ିଆ ଗାଏ ମାନେ ଅଛନ୍। ଇଟା ଦେଖ, ଗୋଶାଲା ବନାଲା ହେଇଛେ। ଦେଖ ଦୋସ୍ତ, କେନ୍ତା ଦିଶୁଛେ। ଏବେ ଆମେ ଇନ ଅଛୁଁ, ପିଇବାର୍ ପାଏନ୍ ସବୁ ଅଛେ, ମୁଡ଼ା ବି ଖୁଲା ହେଇଛେ, ବନ୍ଧଟେ ଖୁଲା ହେଇଛେ, ସେଥିନ୍ ଗାଏ ଦାମୁର୍ ମାନେ ସବୁବେଲେ ପାଏନ୍ ପିଇସନ୍। ଏନ୍ତା ଆମର୍ ଆଡ଼େ ନାଇଁ ନ, ଇଟା ସରକାରୀ ସୁବିଧା ସବୁ ଦିଆ ହଉଛେ। ବହୁତ ଦିନୁ ଅଛେ, ମୁଇଁ ଘାଏ ଆସିଥିନି, ଏଇଟା ଫେର୍ 2 ନମ୍ବର ଥର ଆଇଛେ ମୋର୍ ସାଙ୍ଗର ବିହାଘରକେ। ସବୁ ଦେଖମା, ଭିଡ଼ିଓକେ ସ୍କିପ୍ ନାଇଁ କରବେ, ଦେଖମା ସବୁ। ଦେଖୁଛ ଆଜ୍ଞା ମାନେ, କେନ୍ତା ବହୁତ ବହୁତ ବଢ଼ିଆ ଜିନିଷ୍ ଦେଖବାର୍ କେ ମିଲୁଛେ ଇ ଗାଁ ଥି, ଦେବରା କଟରା, ଯେନ୍ଟା କି ଫୈଜାବାଦ, ଅଯୋଧ୍ୟା ଜିଲ୍ଲା ଫୈଜାବାଦ ଡିଷ୍ଟ୍ରିକ୍ଟ ନେ। ଦେଖ, ପାଏନ୍ ପିଇବାର୍ ଲାଗି ଟାଙ୍କି ବନାଲା ହେଇଛେ, ଇନେ ବନ୍ଧ ଖୁଲାଲା ହେଇଛେ, ଆଉ ବହୁତ ଏରିଆ ଅଛେ। ଏଇଟା ପୁରା ଗୋଶାଲା ଏ। ଇନ ସବୁଦିନ ଏନ୍ତା ଥିସନ୍ ଗାଏ ଦାମୁର୍ ମାନେ। ଦେଖୁଥିବେ, ଇନର୍ ଯେନ୍ ଗଛ୍ ଖୁଟ୍ ବି ବହୁତ ବଢ଼ିଆ ନେଚର୍ ଦେଖବାର୍ କେ ମିଲୁଛେ। ଆମେ ଏଇଟା ସାମନେ ଅଛୁଁ। ମଜୁର ବି ଦେଖବାର୍ କେ ମିଲସି, ବହୁତ ମଜୁର ଅଛନ୍ ଏଇ ଜାଗାନେ। ଦେଖ, ଆବାଜ ଆସୁଛେ ମଜୁରର, ଚିଲ୍ଲଉଛନ୍। ଆଉ ଏଠାନେ ଦୀପାବଳିରେ ମେଲା ଲାଗ୍ସି 7-8 ଦିନ ଲାଗି। ଇଠାନ୍‌କେ ଆଏସନ୍ ପୂଜା କରି। ମୁଇଁ ନିଜେ ଆସିଥିଲି ସେତେବେଲେ, ମୋବାଇଲ ୟୁଟ୍ୟୁବ୍ ଚ୍ୟାନେଲ୍ ନି ଖୋଲିଥେଁ, ସେତେବେଲେ ଭିଡ଼ିଓ ନାଇଁ ବନଉଥେଁ। ଦେଖ, ନୀଲଗାଏ ବି ଦେଖବାର୍ କେ ମିଲଲା ସେ ଜାଗାନେ। ହେଟା ଅଛନ୍ ତେନ୍, ବୋଧ ହୁଏ ସେନ ଅଛନ୍। ଦେଖୁନ୍, ଦିଶୁଥିବା, ଫାଟି ଯାଉଛେ। ଏଟା ନୀଲଗାଏ ମାନେ। ବହୁତ ନୀଲଗାଏ ଦେଖବାର୍ କେ ମିଲସି ଜାଗାନେ। ଚାଲ, 2-3 ଦିନ ପରେ ଯିମା ଅଯୋଧ୍ୟା ଧାମ, ବୁଲମା, ଭିଡ଼ିଓ ବନାମା, ମସ୍ତି କର୍ମା, ଏନ୍ଜୟ କର୍ମା। ଆପଣମାନେ ବି ଦେଖବେ ମୋର୍ ଭିଡ଼ିଓ। ଲାଇନ୍‌ରେ ଥ। ଦେଖ ଦୋସ୍ତୋ, ସବୁ କିଛି ଦେଖବାର୍ କେ ମିଲଲା। ଆଉ ଅଯୋଧ୍ୟା ଗଲେ ଆପଣମାନେ ମୋର୍ ଭିଡ଼ିଓକେ ସ୍କିପ୍ ନାଇଁ କରି କରି ସବୁ ଦେଖବେ। ଏବେ ତ ଅଯୋଧ୍ୟା ଯିମା, ତାର୍ ପରେ ପରେ ଆଉ ବି କେତେଟା ପ୍ରୋଗ୍ରାମ୍ ଅଛେ, ସବୁଆଡ଼େ ବୁଲବାର୍ ଲାଗି ଚେଷ୍ଟା କର୍ମା, ଦେଖାବାର୍ ଲାଗି ଚେଷ୍ଟା କର୍ମି। ମୋର୍ ଭିଡ଼ିଓକେ ଦେଖବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆଉ କମେଣ୍ଟ ବି କରବେ। ଭଲ୍ ଲାଗଲେ ଭଲ୍ କମେଣ୍ଟ କରବେ, ଆଉ ଖରାପ ଲାଗଲେ ଖରାପ କମେଣ୍ଟ ନାଇଁ କରବେ। କେନ୍ଥିର୍ ଲାଗି କି ଉତ୍ସାହିତ କରବେ ବେଲେ ଭଲ୍ ଲାଗବା ଭିଡ଼ିଓକେ। Thank you guys. ଆଉ ଦେଖୁଛେଁ ଟିକେ।